ଗତକାଲି ଗଲା ରାକ୍ଷୀ ପୂର୍ଣ୍ଣିମା, କିନ୍ତୁ ଆଜି ଆମ ଘରେ ପିଠା ତିଆରି ହେଉଛି। ଗତକାଲି ଆମକୁ ପିଠା ବନେଇବାକୁ ଟାଇମ୍ ହେଲାନି। ଡ୍ୟୁଟି ସକାଳ 7ରୁ ଯାଇକିରି ଆସିଲା ବେଳକୁ ସନ୍ଧ୍ୟା 7କୁ, ଆଉ ଟାଇମ୍ ତ ହେଲା ନାହିଁ। ମାନେ ଏତେ ପରିଶ୍ରମ ବହୁତ ଲାଗିଲା, ଆଉ ଏଇସବୁ କରିବାକୁ ଇଚ୍ଛା ହେଲାନି। ଏଇଟା ତ ଚାଲୁଛି, ଏଇଟା ଚାଲୁଛି। ଇଏ ଦେଖନ୍ତୁ, ଏବେ ସୁଜି ପିଠା ହେବ। ସୁଜିକୁ ପ୍ରଥମେ ଗରମ ପାଣିରେ କରି ବଏଲ୍ କରାହେଲା। ପାଣିକୁ ବଏଲ୍ କରି ସାରି ତାପରେ ତା ଉପରେ ସୁଜି ଢଳା ହେଇଛି। ସୁଜିକୁ ପୁରା ମାନେ ପିଠା ପାଗକୁ ଆଣିବାକୁ ପଡ଼ିବ। ବର୍ତ୍ତମାନ ପିଠା ପାଗ ଆସିଯାଇଛି ବୋଧେ। ଇଏ ଦେଖନ୍ତୁ, ସୁଜି କାକରା ହେବ। ତାପରେ ଇଏ କରେଇ ବସିଲା, ତେଲ ଗରମ ହେବ ବୋଧେ। ପାଣି କ'ଣ ପାଇଁ ଢଳା ହେଲା? ଓ, ଏଇଟା ପୁର ପାଇଁ ପାଣି ଢଳା ହେଲା। ଯେଉଁ ଆମେ ନଡ଼ିଆ କୁରିକି ରଖିଛୁଁ, ସେଇଟା ସେଇଥିରେ ପୁର ହେବ ନଡ଼ିଆରେ। ଖୁସି ଏପଟେ ପାଠ ପଢ଼ୁଛି। ଇଲାଇଚି ପଡ଼ିଲା, ଯେଉଁ ଆମର ଇଲାଇଚିଟାକୁ କ'ଣ କହନ୍ତି? ଗୁଜୁରାତି। ଗୁଜୁରାତି ପଡ଼ିଲା। ତାପରେ ଚିନି, ଚିନି ଟିକେ କମ୍ ଦେବ, ହାଁ, ମିଠା ପ୍ରବଳ ହେଇଯିବ ନହେଲେ। ସୁଜି ଏବେ ପ୍ରବଳ ଗରମ ଅଛି। ଏହାକୁ ଟିକେ ଥଣ୍ଡା ହେଇଗଲେ ଆଉ ଟିକେ ଟାଣ ଆସିଯିବ। ଟାଣ ହେଇଗଲେ ବନେଇବା ପାଇଁ କାକରା ସୁବିଧା ହେବ। ଏବେ ଚିନିକୁ ପାଣି ସହିତ ମେଲ୍ଟ କରାଯାଉଛି। ମେଲ୍ଟ ହେଇଗଲା ପରେ ତା ସାଙ୍ଗରେ ଏଇ ନଡ଼ିଆ କୁରା ପଡ଼ିକରି ପୁର ତିଆରି ହେବ। ବର୍ତ୍ତମାନ ପୁରା ପାଗ ବୋଧେ ଠିକ୍ ଆସିଯାଇଛି, ଯେଉଁଟା ଶିରା। ଏ ନଡ଼ିଆ କୁରା ପଡ଼ିଲା। ତାପରେ ୟାକୁ କିଛି ଟାଇମ୍ ଚଲେଇବାକୁ ପଡ଼ିବ। ଇଏ ପୁର ପୁରା ପ୍ରସ୍ତୁତ ହେଇଗଲା। ହେଇଗଲା, ତାହେଲେ କାଢ଼ିଦିଅ। ଏଇଠି ରଖିବାକୁ ଜାଗା ନାହିଁ। ଇଏ ତେଲ ଢଳା ହେଲା ଏବେ। ତେଲ ଟିକେ ଗରମ ହେବାକୁ ତ ଟାଇମ୍ ଲାଗିବ ନା, ସେଥିପାଇଁ ଆଗରୁ ଢଳା ହେଲା ତେଲ। ତାପରେ ଏବେ ପିଠା ମାନେ ତିଆରି ହେବ। ଚାମୁଚଟା କେଠି ଅଛି ଗୋ, ଚାମୁଚ? ଚାମୁଚ ଗୋଟେ ଦରକାର। କି କରବେ ଗୋଟେ କୁହ ନା। ଚାମୁଚ ଗୋଟେ ପୁର କାଢ଼ବି, ଚାମୁଚ ଗୋଟେ ଦରକାର। ତାକୁ ଗୋଟେ ସେମିତି ଆଣେ ନା, ଚାମୁଚ, ଦୁଇଟା ଚାମୁଚ କେତେ, ଚାମୁଚ ଗୋଟେ କେତେ? କି ନାମ କହନ୍ତି ଏଟା, ସୁଜି ପିଠା? କାକରା ପିଠା। ଓ, କାକରା ପିଠା, ସୁଜି କାକରା। ଏ ପୁର ଦିଆହେଲା। କିଛି କଥା ନାହିଁ। ଦେଖ, ସେ ଭାଗା ଚାମଚଟା କେତେ ଅଛି, ସେ ଚାଉମିନ ଖାଇ ଚାମଚଟା। କୋଉ ଚାମଚ, ଚାମଚଟା? ସେ କାଁଟା, ଇଏ ଚାମଚ କେ? ମାଡା ପିଠା କରିବେ? ହଁ। ଓହୋ। ଖୁସି, କେତେ ପାଠ ହେଇଗଲାନି? ପାଠ ସରିଲା କି? ପାଠ ସାରି ଦେଇଛୁ? ଖୁସିକୁ ପ୍ରବଳ ଭୋକ ଲାଗିଲାନି, ସେ ପାଠ ଆଉ କହିଲା, ମୋତେ ଖାଇବାକୁ ଆଗରୁ ଦିଅ, ତାପରେ ଯାଇକିରି ମୁଁ ପାଠ ପଢ଼ିବି। ପିଠା ତ ଏବେ ହଉଛି, ପିଠା ଏବେ ହେଇ ବି ସରିନି। ଏଇ ଦେଖ, ପିଠା ହେଇନି। ହେଇନି ତ, ମୋତେ ବହୁତ ଭୋକ ଲାଗିଲାଣି। ହାଁ? ବହୁତ ଭୋକ ଲାଗିଲାଣି। ବହୁତ ଜୋରେ ଭୋକ ଲାଗିଲାଣି। ଏବେ ଭାତ ଖାଇଛୁ ଯେ? ଭାତ ଖାଇଲି ବେଳେ ବହୁତ ଜୋରେ ଭୋକ ହେଲା। ହଁ। ନା, ନା, ତୁ ସେ ପିଠା ଦେଖିକିରି ତତେ ଆଉ ଇଏ ମାନେ ଭୋକ ଲାଗିଯାଉଛି, ହେଲା। ପିଠା ନ ହେଇଥିଲେ ଭୋକ ଲାଗନ୍ତାନି ନା ନାଇଁ? ହଁ ନା ନାଇଁ? ପିଠା ନା? ପିଠା ଟିକେ କଲା ନା? ହଁ। ବଢ଼ିଆ ବାସି କରି ମତେ ଭଲ ଲାଗିଲା। ଖାଇ ଭଲ ଲାଗିଲା। କ'ଣ ଖା ଭଲ ଲାଗିଲା? ଏଇ ପିଠା ଭାତ ମତେ ଖାଇକା ମନ କରେନି। ଏତେ ଦିନ ହେଲା ପିଠା ଖାଇନି ନା। ହଁ। ଆଜକେ ପିଠାଟା ଖାଇଲି। ହଁ। କେତେ ଦିନ ପିଠା ଖାଇନୁ? କେତେ ଦିନ ଘରେ ଥିଲେ ଖାଇଥିଲି, ଇଠକ ଆସିଲେ ଖାଇବ। କେତେଟା ପିଠା ଖାଇବୁ? ମାମା, ସବୁକା ଖାଇଦେବି। ସବୁକା ଏକୁଟିଆ ଖାଇଦେବୁ? ହଁ। ସବୁକା। ବନେଇଲେ ମାନେ ସବୁ ଧରି ନେଇବେ, ଖାଇଦେବି। ନମ୍, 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 ନମ୍। ତୋର ତ ଛୋଟ ପେଟଟା, କେତେ ଖାଇବୁ? ତିସରା। ଏଇ ଦେଖନ୍ତୁ, ସୁଜି ମଣ୍ଡା ଏବେ ନାଲି, ମାନେ ନାଲି ଇଏ ରଙ୍ଗ ଆସିଗଲାଣି। କେତେଟା ଖାଇବୁ କହିଲୁ? ଏଇ, ହେଇନି, ରଖ। ହାତ ବାନ୍ଧି। ଏଇଟା ଗୋଟେ, ଏଇଟା ଗୋଟେ, ଆଉ ସେଇଟା ଗୋଟେ। ଚାରିଟା। ଦୁସରା, ଦୁସରା। ଏକ। दो खाएगा? हाँ। ठीक है। देख। ବେଲୁନ ପରା ସାତ ଦଉ ଆମେ। ବେଲୁନ ସବୁ, ବେଲୁନ ଯେତେ ବଜାରରୁ ଆଣିଥିନୁ, ସେ କଣ କଲୁ? ସବୁ ସେ ଦିନେ ଆଜକେ ଦେଖିଲନି, ମୁଁ ସେ ଆଗେ ଛାଡ଼ିଦେଲି, ପବନରେ ତାର ଉଡୁଥିଲା। ହଁ। ଉଡି ଉଡି ଭଲ କରି ପଳେଇଲା ସେ। କୁଆଡ଼େ ଗଲା? ମୁଇଁ କି ଜାଣିଛୁ? ଦେଖିଲେ ଶୁନେ ଜାଣି କୁଆଡ଼େ ଯାଇଛି। ଆଉ ବେଲୁନ ଅଛି ନା ନାଇଁ? ଆଉ ବେଲୁନ? ନା, ନା, ନା। ବେଲୁନ ବନାନ କଲୁ ଜାଣିଛୁ? ବହିରେ ଲେଖିଛି, ଲେଖା ହେଇଛି, ସେଟା ଜାଣିନୁ? ଓ, ଏଇଭଳିଆ ଛାଡ଼ି ଦେଇଛି ନା? ସୂତା ବନ୍ଧା ହେଇଥିଲା। ଓହୋ, ସୂତା ବନ୍ଧା ହେଇଥିଲା? ହଁ। ସେଇଟା ମୁଁ ଏମିତି ଧରିଥିଲି, ଏମିତି ଛାଡ଼ିଦେଲି ବେଳେ ତାର ଉପରେ, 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 ଉପରେ ପଡ଼ି ପଡ଼ି ପଳେଇଲା। ମୁଇଁ ଦୌଡୁଥିଲି, ତାର ସିଆଡ଼େ ପଳେଇଲା ଯାଇକରି। ମୁଁ ଆଉ ଦୌଡ଼ିଲିନି। ହଉ, ଯାଉ, ଆଉ ଥରେ ଆଣିବା। ସବୁ ବେଲୁନଟା ସେମିତି ଛାଡ଼ି ଦଉଥିବି ଉପରରେ, ତାପରେ ଇଏ ଇଏ କରି କରି ପଳେଇବ। ଯେଟା ମୁଁ ଏୟାରପ୍ଲେନରେ ବସିବି, ତାଙ୍କ ପାଖକୁ ମୁଁ ବି ଯାଇପାରିବି। ଫଟେଇ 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 ଦେବି। ସବୁ ଫଟେଇ ଦେବି, ତାପରେ ତଳେ ପଡ଼ିଯିବ। ଏ କଥା କହିବୁ ପରେ, ସେ ପାଠ ସବୁ ସାର୍ ଯା। ବହୁତ କଥା କହୁଛୁ। ମା, ଭୋକ ଲାଗୁଛି ମା, ଏଇଟା ପାଠ କରିବ ନାଇଁ ତ। ଗୋଟେ ମାଟା ପିଟି ନେଇଯିବି। ଆମ ଇଏ ଦେଖନ୍ତୁ, ସୁଜି ମଣ୍ଡା ଏବେ ପ୍ରସ୍ତୁତ ହେଇଯାଇଛି। ଖୁସି ଆଉ ମୁଁ, ମାନେ ଖୁସି ଆଉ ମାନେ ବ୍ୟସ୍ତ ହେଇଯାଉଛି ଖାଇବା ପାଇଁ। ସିଏ ଆଉ ଜମା କଥା ମାନୁନି, ଖାଇବା ପାଇଁ ଅତି ବ୍ୟସ୍ତ। ଠିକ୍ ଅଛି, ଆମେ ଦେଖୁଛୁ କେମିତି ଟେଷ୍ଟ ହେଇଛି। ଆଗ ମୁଁ ଖାଏ, ତାପରେ ଖୁସି। ଠିକ୍ ଅଛି, ଏବେ ପିଠା ଖାଇ ଆମେ ଟେଷ୍ଟ କରିବା, ଦେଖିବା କେମିତି ଟେଷ୍ଟ ଅଛି। ପ୍ରବଳ ଗରମ ଅଛି, ହେଲା। ଫୁଙ୍କୁଛି ଟିକେ। ଟେଷ୍ଟି। ମାନେ ଅଳ୍ପ ମିଠା, ବେଶୀ ମିଠା ବି ନାହିଁ। ଅଳ୍ପ ମିଠା ଖାଇବା ଦରକାର, ବେଶୀ ମିଠା ଭଲ ନାହିଁ। ଗରମ ଅଛି, ଖୁସି ଖାଇପାରୁନି। ଆପଣମାନେ ବି ନିଅନ୍ତୁ କୁହ। ଆପଣମାନେ ବି ନିଅନ୍ତୁ କୁହ। ମତେ ଖୋଇ କାଟିନି। ପିଠା ଗରମ ଅଛି, ସେଥିପାଇଁ ସେ ଖାଇପାରୁନି। ହେଲା, ମାନେ ଭିତର ପୁରଟା ବହୁତ ଗରମ। ଫୁଙ୍କି ଦିଅ, ଫୁଙ୍କ ଆଗ। ଫୁଙ୍କ ମାନେ ତ ପୁରା ଉଡ଼େଇ ଦେବି। जोर से नहीं, आस्ते आस्ते, धीरे धीरे। ଆଜି ଘରେ ପିଠା ହେଇଛି ବୋଲି ବହୁତ ଖୁସିରେ ଅଛି, ପାଠ ବି ପଢ଼ିଲାନି। ଏଇ ଜଷ୍ଟ ଏବେ ଭାତ ଖାଇଥିଲା, ପିଠା ଦେଖି ସାଙ୍ଗେ ସାଙ୍ଗେ କହିଲା ମୋତେ ଭୋକ ହେଉଛି। ଯଦି ମୁଁ ଭାତ ଖାଇଥିବି, କାଲି ରାତିରେ ଯଦି ପିଠା ବନେଇବ, ମତେ ସାଙ୍ଗେ ସାଙ୍ଗେ ଭୋକ ଲାଗିଯିବ। ତାର ବାସ୍ନା, ତାର କଥା ଶୁଣିକରି। କାଲି ରାକ୍ଷୀ ବନ୍ଧନ ଥିଲା, କାଲି ଖାଇବା କଥା ନା ପିଠା ବନେଇକିରି ଆଉ। କାଲି ବନେଇଲନି ଆଉ। କାଲି ରାକ୍ଷୀରେ ବଢ଼ିଆ ଲାଗୁଥିଲା ପିଠା ନା? ପିଠା ସରିନି, ହେଲେ ତା ଆଗରୁ ଆମେ ମାନେ ଝିଅ ସମ୍ଭାଳି ପାରିଲାନି, ମାନେ ତା ମନ ଖାଇବା ପାଇଁ ମାନେ ବ୍ୟାକୁଳ ହେଲା। ସେଇଥିପାଇଁ ଝିଅର ମୋର ଦୁଇ ଜଣ ଦୁଇଟା ପିଠା ଆମେ ଖାଇଥିଲୁ। ଟେଷ୍ଟ ଭଲ ହେଇଛି। ଏବେ ତ ଆମର ପିଠା ବନା ସରିନି, ଏତିକି ହେଇଛି। ଆଉ ଏବେ ମାନେ କରେଇରେ ବି ଛଣା ଚାଲିଛି, ଇଆଡ଼େ ତିଆରି ବି ହେଉଛି। ଇଏ ଆମ କାରିଗର ବନାଉଛନ୍ତି। ପିଠା ତ ଏବେ ଆହୁରି ବହୁତ ବାକି ଅଛି ସରିବାକୁ। ଆହୁରି ବୋଧେ ହେବ ପାଞ୍ଚ ଛଅଟା ପିଠା ହେବ। ଭିଡ଼ିଓ ବି ବହୁତ ଲମ୍ବା ହେଇଗଲାଣି। ଠିକ୍ ଅଛି। ହଁ, ହେଇଛି। ବାଏ। ବାଏ। ପିଠା ଖାଇବା ସରିଲା। ଆଜିକାର ଭିଡ଼ିଓଟା ଆମେ ଏଇଠି ରଖୁଛୁ। ବାଏ ଆଣ୍ଡ ଟେକ୍ କେୟାର କହିଦେ। Bye and take care.